ଇଟା ଯେନ୍ ଦେଖୁଛନ୍, ଇଟା ଜାତି ଗୋତ୍ର କାଣା? ଇଟା କାଣା ଚେରେ ଆଏ କି କୁକୁଡ଼ା ୟା ଫିର୍ ଢୋର୍ ଆଏ? ଆଗକେ ଦେଖ। ଘିଡ଼ି ଘିଡ଼ି କରି ମାରୁଛେ ବିଜଲି, ଛିଲ୍ଲା ଡେଇ ପଖରା। ରୋଜୋ ରୋଜୋ ପାଏନ୍ ଆନୁଛେ ରେ ମୋର୍ ଭାଇ, ଜାଲ୍ ଟିକେ ତ ବହରା। ଚାବଲେ ଚାବୁ ପଛେ ମଶା ହଜାରେ, ଆଉ ହେଣୁଆ ସାଙ୍ଗେ ଝିମ ଝୁରି କିଏ ନାଇଁ ପାସରେ। ଆମର୍ ଗବେଷଣାରୁ ଜାନବାକେ ପାଇନୁ, ଇ ବନ୍ଧେ 16 ସହସ୍ର ଗୋପୀ ଗାଧବାର ପ୍ଲାନ୍ ଥିଲା। ବାଟେ ଆସୁ ଆସୁ ଯମୁନା ନାମକ ଗୁଟେ ନହରଟା ପଡଲା, ତ ସେନେ ଗାଧି ପକା। ଯୋଉ ଯୋଉ ଦେଖନୁ ଗୁଟେ ଏନ୍ତା ଜୀବ, ଯିଏ କି ତାର ଗୁଗଲ ପେର ବ୍ୟାଙ୍କ ବାଲାନ୍ସ ଦେଖେଇ ମାଦା ମନକେ ଆକର୍ଷଣ କରୁଥିଲା। ତାର ଆର ଦିନ ମୁଇଁ ଆର୍ ମୋର୍ ମାମୁ କରି ଶୋଧ କାର୍ଯ୍ୟ ଲାଗି ବାହାରି ପକାନୁ। ବାଟେ ଯୋଉ ଯୋଉ ହଠାତ୍ ମୋର୍ ମାମୁକେ ମୋର୍ ରାଧା ମେଇର ୟାଦ ଆସିଗଲା। ଦ୍ୱାପର ଯୁଗେ ଯେନ୍ତା ଶ୍ରୀକୃଷ୍ଣ ରାଧାକେ ବଇଁଶୀ ଧରି ଡାକୁଥିଲେ, ହେଲେ ଇ ଯୁଗର ବଇଁଶୀ ହଉଛେ ମୋବାଇଲ। ତ ମୋବାଇଲ ଧରିକରି ମୋର୍ ମାମୁ ମେଇକେ ଡାକ। ଆଉ ମୋର୍ ମେଇର ସାଙ୍ଗେ କଥା ହେଇ ହେଇ କରି ବନ୍ଧେ ଯେତ୍କି ଥିଲା ଗୁଡ଼ି ଗୁଡ଼ା ସବକେ ସରେଇ ଖାଦେଲେ। ଖୁଜି ନୁରି କରି ହିଟେ ହୁଟା କରି ଫିକି ଫିକି ସରେଇ ଖାଦେଲେ। ଯେହେତୁ କାର୍ତ୍ତିକ ପୁରାଣ ଚାଲୁ ଅଛି, ସେଥିର୍ ଲାଗି ମୋର୍ ଭାଇଟା ତୁଲସୀ ଚଉରା ଗଢ଼ବାରେ ରେଡି ହେଇଗଲା। ଆଉ ଇ ମୂର୍ତ୍ତିର ସହ ପ୍ରାୟୋଜକ ଥିଲେ କଳା ହଳଦିଆ ମାଇ କୁକୁଡ଼ା। କପଡ଼ା ଲତାନୁ ଆରମ୍ଭ କରି କରି ସୁନା ଗୁନା ପତେ, କାନର ଫୁଲନୁ ଆରମ୍ଭ କରି କରି ନାକର ଚନା ପତେ, ଆଉ ଡାବର ଆମଲା ତେଲନୁ କରି ମୁଡର ଘମଲା ପତେ, ସବୁ କାମ ସରି ଯାଇଛି। ଯଦି ଆପଣ ମାନକେ ଦରକାର ବୋଲେ ମତେ DM କରୁନ୍, ମୁଇଁ ଆପଣ ମାନକେ ସିଓର ରିପ୍ଲାଏ ଦେମି।